ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ଏନରୋଜିକେ, ଆମର ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓ ଚାଲୁନ୍ ଇନୁ ସେ ଆରମ୍ଭ କରିଦେମା ଆମର୍ ବାରିଆଡ଼ୁ। ବାରିଆଡ଼ ଛୋଟଟେ ହେଲେ ବି ଇନୁ ଭ୍ଲଗ୍ ଆରମ୍ଭ କରବାର୍ ଲାଗି ମତେ ବହୁତ ଭଲ ଲାଗ୍ସି ଫ୍ରେଣ୍ଡସ୍, କାଏଁ କି ଗଛ୍ ପତର୍ ସାଙ୍ଗେ ମୋର୍ ଟିକେ କନେକ୍ସନ୍ ଅଛେ, ମତେ ବହୁତ ଭଲ ଲାଗ୍ସି। ତ ଚାଲୁନ୍, ଆଜିର ଭିଡିଓ ଯେତ୍କି ବି ହେବା ଆପଣମାନଙ୍କ ସାଙ୍ଗେ ନିଶ୍ଚିତ ଭାବେ ସେୟାର କରମି। ଭିଡିଓ ସାଙ୍ଗେ ଟିକେ ଜୁଡ଼ିକି ଥାଉନ୍। ଭିଡିଓ ମାନେ ଯଦି ଭଲ ଲାଗୁଥିବା, ଲାଇକ୍ ଟେ କରିଦେବେ ଆଉ ନିଜର ବନ୍ଧୁ ବାନ୍ଧବ ସାଙ୍ଗସାଥି ନିକେ ଟିକେ ସେୟାର କରିଦେବେ। ସେୟାର କଥାଟା ମୁଇଁ ସବୁଦିନ କହେସି, ସେୟାର ଆପଣମାନେ ପାସରି ଦେସନ୍। ଭିଡିଓ ଦେଖି ସାରିଲେ ସେୟାର ଅପସନ୍ ଥିସି, ସେୟାର ନିକେ ଯାଇକରି ନିଜର ବନ୍ଧୁ ବାନ୍ଧବ ସାଙ୍ଗସାଥି ନିକେ ଟିକେ ସବୁଆଡ଼େ ଟିକେ ସେୟାର କରିଦେବେ, ତାକି ଆପଣମାନଙ୍କର ଥ୍ରୋରୁ ମତେ ଢେର ସାରା ଲୋକଙ୍କର ଭଲ ପାଇବାର ବି ମିଲିଯିବା, ସପୋର୍ଟ ବି ମିଲିଯିବା। ଚାଲୁନ୍, ଆଜିର ଭିଡିଓକେ ଇନୁ ସେ କଣ୍ଟିନ୍ୟୁ କରୁନ୍। ସକାଲୁ ସକାଲୁ ଅଧାତିଆ କାମ ସାରି ଦେସି, ଆଉ ପୂଜା ପାଠ ଆଜି ବି ସରିଗଲାନ। ନାସ୍ତା ଆଜି ନାଇଁ ବନେଇ, ଭୁଜା ମିକ୍ସଚର୍ ଖାଏମା ବଏଲେ ଭୁଜା ମିକ୍ସଚର୍ ହିଁ ଦେଇଦେଲି। ଆଉ ଇଟା ଭ୍ଲଗ୍ ଆରମ୍ଭ କରିଦେସି ନ କହେଲି। ହେନ୍ତିକରି ବି ଦିନେ ଦିନେ ଥିସି ନା, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହେଇକରି ନି ଭିଡିଓ ଆରମ୍ଭ କରି ହୁଏ। ଜିନିଷ୍ ଦେଖଉଛେ, କେନ୍ତା ଦିଶୁଛେ ଦେଖ। ବହୁତ ସୁନ୍ଦର ଦିଶୁଛେ ନା? ଆଜି ତ ଢେର ସାରା ଫୁଟିଛେ, ବହୁତଟେ, ବହୁତ ସୁନ୍ଦର ବି ଦିଶୁଛେ। ଏଇଟା ଗୋଟେ ଅଲଗା ଗଛଟେ। ମୋର୍ ସୁନାପାଣି ଫୁଲ ବି ଫୁଟି ବସିଲାନ, ବାକି ହେତେ ଗ୍ରୋଥ୍ ନାଇଁ ନେବାର୍। ମାନେ ପୁରା ଏକଦମ୍ ମୁରଝେଇ ମୁରଝେଇ ଥିଲେ ବି ନା କଢ଼ ଗୁଟେ ଗୁଟେ ଦେଇଛେ, ସେତେ ଫୁଟିଗଲାନ। ଦେଖୁନ୍ କେତେ ସୁନ୍ଦର ହେଇଛେ। ଏଇଟା ସେ ଗୁଭାଟା। ଇ ଗଛ ଟିକେ ଫେଲ୍ ଫାଲ୍ ଦିଶୁଛେ ବଲି ଏଇଟା ହେନ୍ତା ସୁନ୍ଦର ଫୁଲଟେ ହେଇଛେ। ଏଟା ତ କିରମିଚୁ କିରମିଚୁ ଦିଶୁଛେ। ବାକି ଧନ୍ୟବାଦ, ଇ ଗଛ କାଟିକିରି ବି ମତେ ମନ୍ଦାର ଫୁଲ ଦୁଇ ଚାରିଟା ଲେଖାଏଁ ସକାଳୁ ମା'ଙ୍କର ଲାଗି ମିଲି ଯାଉଛେ। ଆଉ ଇ ଗଛର ଅବସ୍ଥା ବର୍ଷକ ଥରେ, ଯାହାର ଘରେ ବି ଟଗର ଗଛ ଅଛେ, ଆପଣମାନେ ଜାଣୁଥିବେ, ଏନ୍ତା ହିଁ ହେସି, ପୁରା ମରି ମୁରା ଯାଏସି। ହେଟା ତ ଅରେଞ୍ଜ କଲର୍ଟା ଦେଖାଲି, ଇଟା ଗୁଟେ ଦେଖୁନ୍ ଏନ୍ତା କଲର୍। ଇ କଲର୍ ମୁଇଁ ଖୁଜୁଥିଲି, ବାକି ମଞ୍ଜି ପକେଇଥିଲି, ହେବା କି ନି ଭାବୁଥିଲି କେ ଜାନିଛେ। ତ ଇଟା ହେଇଯାଇଛେ, କଢ଼ ମାନେ ବି ହେଲାନ ବନେ ଗୁଡ଼ାଦୁ। ଆଉ ଇ ଗଛ ଜଗେଇଥିଲି ଯେ କେନ୍ତା ହେବା କେ ଜାନେ। ବାକି ଆମର୍ ଘରେ ଏବେ ମଝି ମଝିନୁ ସେ ବଡ଼୍ ବଡ଼୍ ଗେଣ୍ଡା ନି କେଁ, ଏଡ଼େ ଏଡ଼େ ଗେଣ୍ଡା, ଯେନ୍ଟା କି ଆମର୍ ଇନୁ ନାମ ନିଶାନ ନାଇଁ ଥାଇ। ଏବେ ଏବେ ଇଟା ବହୁତ ବଡ଼୍ ବଡ଼୍ ଗେଣ୍ଡା ମାନେ ପଲେଇ ଆଉଛନ୍। ସକାଳୁ ଯୁଡ଼େ ଫିକି ସାଇଲିନ, ଆଉ ହେଟା ହେଲେ ନି କେଁ ପୁରା ଏକଦମ୍ ଚୋରି ଦେସନ୍ ସବୁଆଡ଼େ, ପତ୍ର ମାନେ ସବୁ ଚୋରି ଦେବେ। ମୋର୍ ଆଖିରେ ଆଜିରେ ଖୁଜୁଛି, କେନ୍ ଆଡ଼େ ହେଲେ ଫିକି ପୁକା ଦେତି। ପୁରା ଲଟକି କରି ଥିଲା କାଲି ହେନୁ ଜାଗା ଗୁଟେ, ମାନେ କେନ୍ ପତ୍ରରେ କହେମି, ହେ କେଦାରଗୌରୀ ପତ୍ରରେ ପୁରା ଲଟକି କରି ଥିଲା। ତ ତାକେ କେଡ଼େ କଷ୍ଟେ ଏନ୍ତା ଛିଁ ଦେଲେ ଫେର୍ ଏକଦମ୍ ସେମାନେ ଚଢ଼ି ପଡ଼ସନ୍। କେନୁ ଅଛି କାଏଁ ବୋଲୁଥିଲି, କାନ୍ଥି କୁନ୍ଥା ସବୁଆଡ଼େ ଚଢ଼ିଥିସନ୍। ଦେଖୁନ୍, ଏଟା ବି ନୂଆ ନୂଆ ଫୁଲ ମାନେ ଫୁଟିଛେ। ବଲାଙ୍ଗୀର ଯେନ୍ର ମିଟିଂ ସରଲା ପରେ ଦୁଇଟା ପ୍ରୋଗ୍ରାମ ଥିଲା। ହେଟା ମାନେ ଏଙ୍କରିଂ, ଉଦ୍ଘୋଷକ ଉଦ୍ଘୋଷିକା ବଛା ଚାଲିଥିଲା, ସେଥିରେ ଗୁଟେ କମ୍ପିଟିସନ୍ ଥିଲା। ଆଉ ତାର୍ ପରେ ପରେ ହେଟା କଲଚରାଲ କମିଟିର ମିଟିଂ ଥିଲା। ତ ସେନୁ ଆଟେଣ୍ଡ କରିକିରି ଆସିଲି, ବାବୁ ବେଲା ଗରମ ପଖାଳ ଟିକେ ଖାଇବା। ତ ଗରମ ପଖାଳ ଟିକେ ବସେଇଦେଲି, ଭାତ ହେଇଗଲାନ, ପଖେଇ ଦେଇଛେଁ। ଆଉ ବାପାଙ୍କୁ ଏବେ ଦେଇଦେଲିନ ଚକୁଳି, ଚକୁଳି ଆଉ ଚଟନି ବାପାଙ୍କରଟା। ପୁତାଇ କଲେ ଚାଲିଛେ ପିଆସି ଚଣା ତରକାରୀ। ପିଆସି ଚଣା ଟିକେ ବୁତୁରେଇକି ଦେଇଥିଲି, ତରକାରୀ ହେଇଗଲା। ରୁଟି ଟିକେ କରିଦେଲେ ହୋତାଇଙ୍କୁ ଦେଇଦେମା। ବାକି ରହିଲା ମା ପୁଅର ସଜ। ମା ପୁଅର ସଜ ବେଲେ କାଣା କି ପଖାଲ ସାଙ୍ଗେ ଟିକେ ସଜ ବତର ନାଇଁ ହେଲେ ଖାଏସୁଁ କେଁ କହ। ଏଇଟା ଟମାଟୋ, ବଡ଼ି, କାଣା କାଣା ଟିକେ ସଜ ବତର କର୍ମା, ଭଜା ବଗଡ଼ା କହ ତ। ତାର ସାଙ୍ଗେ କଦଳୀ ଗୁଟେ ବାହାର କରିଛେଁ, ଆଳୁ ଟିକେ ଫେର୍ ବୋଲୁଥିଲା। ଦେଖମା, କରି କୁରା ଦେମା। ଗୁଟେ କାମ କର, ତରକାରୀକେ ଇଆଡ଼େ ନେଇଯାଅ, ବସିଥାଉ। ଇଆଡ଼େ ହୋତାଇ କଲେ ରୁଟି ବନେଇ ଦେସି, ତାଙ୍କୁ ଦେଇଦେମି। ତାରପରେ ଆମ ଟମାଟୋ ଭଜା, କଞ୍ଚା ମିର୍ଚା ଭଜା, ଲେସୁନ ଭଜା, ଭେଣ୍ଡି ଟିକେ ଭାଜମା, ଆଉ କଦଳୀ ଚିପ୍ସ ଟିକେ, ତାର ଗୁଟେ ନ କଦଳୀ ହେଲେ କରିଦେମି, ଖାଇବା। ସୁରସୁରି ନାଇଁ କରେ। ମୁଇଁ ହେ ଟମାଟୋ ଚଟକା ପାଗ ଧରିକିରି ଖାଇମି ବୋଲି ଭାବୁଛେଁ। ହେନ୍ତା ଭଲ୍ ଲାଗ୍ସି ନା ମତେ ତ। ଘାଏ ଘାଏ ଯଦି ପାଗ ଭଲ୍ ହେଇଥିବା ତ ଆଉ ହାତ୍ କେନ୍ସି ଆଡ଼େ ନାଇଁ ଯାଏ, ସତ୍ କଥା କହେବାକେ ଗଲେ। ହେ ଚଟକା ପାଗ ଧରିକରି ଭାତ୍ ମୁଠେ ଖାଇ ହେଇଯାଏସି। ଏକା ସାଙ୍ଗେ ସବୁ ଦେଇଦେସି ବଏଲି। ଆଉ ଲେସୁନ୍ ମିର୍ଚାକେ ଟିକେ ପଛେ ଦେଇଛେଁ। ବଡ଼ିକେ ବି ସାଇଡ଼୍ରେ ଦେଇଦେଲେ ଗୁଟେ ସାଙ୍ଗେ ପଟିଯିବା। ଆମର୍ ଭେଣ୍ଡି ବି ହେଇଗଲାନ, ଟମାଟୋ ବି ପାଖାପାଖି, ଏଇଟା ତ ହେଇଗଲାନ। ଟିକେ ଟାଣ୍ ଅଛି। ବାବୁ, ଯେନ୍ ସେ ଢୋ ଢା ଯେ ନାଇଁ କହନ। ପଏସା ପୁଡ଼ାବାରଟା ନାଇଁ ସରବାର୍ ଟା ବି। ମତେ ସତେ ହେନ୍ତା ଏକା ଲାଗ୍ସି ବୁଆ। ଖାଲି ପଏସା ପୁଡ଼ାବାରଟା। ମନ୍ ଶାନ୍ତି ନାଇଁ ହୁଏ ଯେତେ ଫୁଟାଲେ ବି, ହେନି? ଭାଇ, କାନ୍ ପୁରା ଗର୍ଜି ଯାଏସି ଯିବା। ଲେସୁନ୍ ମିର୍ଚା ବି ଚଟକା ପାଗ ଲାଗି ହେଇଗଲା। ଏଇ, ଦେଖି ଦଉଛି। ଚାଲ, ଆମର୍ ପାଗ ତ ରେଡି ହେଇଗଲାନ। ଚାଲ ଦେଖୁନ୍, ପାଗ ରାଗ କରିଥିଲି, ଆଉ ଏଇଟା କାଟି କୁଟାକି ରଖିଥିଲି ବି, ଗୁଟେ କଦଳୀ, ଯେନ୍ଟାକି ଆଉ ନାଇଁ କରିନ। ଆଉ ଇଆଡ଼େ ତାକେ ଯେନ୍ତା ଦେଖେଇଦେଲି ଆଲୁ ଟିକେ କରିଛେଁ ବୋଲିକରି, ସେ ବେଲା ଥାଉ। ତ ଆଉ ହେଟା କଦଳୀକେ ନାଇଁ କରେନ। ଦେଖୁନ୍, ଆଜି କରିଛେଁ ଆଲୁ ଟିକ୍କି। କାହାକେ ଭଲ୍ ଲାଗ୍ସି ଆଲୁ ଟିକ୍କି କହେବେ, ବାକି ବହୁତ ଟେଷ୍ଟି ଥିସି। ହେଠି କାଣା ଯାଉଛୁ? ଚାଲ, ରେଡି ହେଇଗଲାନ ବାବୁର ଖାନା ବି। ଆଉ ଇଆଡ଼େ ତ କରିଛେଁ ତରକାରୀ। ଭାତ ଡାଲି ହେଇଯାଇଛେ। ଆଉ ଏଇଟା ଦେଖୁନ୍, ଫୁଟାଙ୍କର ଫେଭରାଇଟ୍ ଶାଗ ଲାଲ୍ ଭାଜି। ତ ବାକି କଞ୍ଚା ମିର୍ଚା ଆସିଥିଲା ବେଲେ କିନି କଞ୍ଚା ମିର୍ଚା ମନୁ ପୁରା ସରି ଯାଇଥିଲା। ତ ଫେର୍ ବାବୁ ଖାଇଲା ବେଲେ ଖିଜବା। ତ କଞ୍ଚା ମିର୍ଚା ଟିକେ ବାଟି ରଖିଲି ଯେ ଦେଖି ପାଇଲି ଲାଲ୍ ଭାଜି ଟିକେ। ତ 10 ଟଙ୍କି ଯେ କାଁ କରି ଫିରେଇ ଆନମି ତାଙ୍କର୍ନୁ ବୋଲିକିନି ଶାଗ୍ ଟିକେ ରଖିଦେସି କହେଲି। ତ ଗୁଟେ ବିଡ଼ା ଶାଗ ହେଲା, ତାର୍ ସାଙ୍ଗେ ଉଲି ଆଉ ବଡ଼ି ଟିକେ ଦେଇ ଦେଇଛେଁ ସରସରାନ। ଆଉ ଶାଗ୍ ଟିକେ ଖୋଲି ଦେଇଛେଁ। ଆଉ ଇଆଡ଼େ ବସେଇ ଦେଇଛେଁ କଦଳୀ ଟିକେ। କଦଳୀ ସାମାନ୍ୟ ଟିକେ କରି ଯଦି ସିଝିଯିବା, ଏଇ ପାଣି ଫିକି ଦେଇକିନା ତାର୍ ପରେ ଭାଜିଲେ ଭଲ୍ ହେସି, ଭାଜୁନ୍ କି ଛାନୁନ୍। ତ ବାମ୍ଫେ ଦେବା, ଏଇଟା ସିଝେଇ ଦେଇଛେଁ, ଟିକେ ସିଝି ଯାଉ, ଆଉ ତାରପରେ ଛାନିଦେମା। କଦଳୀ ଟିକେ ଭାଜୁଥିଲି ବେଲେ ନିକେ, ବୋଇଲେ ଛାନି ଦେଉଥିଲି, ଏକା ସାଙ୍ଗେ ଛାନି ଦେସି, ଜଲ୍ଦି ହେଇଯିବା କହିଲି। ଆଉ ତାର୍ ସାଙ୍ଗେ ବଡ଼ି ଟିକେ ବି ଛାନି ଦେଇଛେଁ।